କି ସେ ଜାଗାରେ ଅଲରେଡି କୋଶଲ ଆନ୍ଦୋଳନ କରୁଛନ୍, ସେ ବସିଛନ୍ ସେ ଜାଗାରେ। ଧନ୍ୟବାଦ ଉପବାଚସ୍ପତି ମହୋଦୟ। ଆଜି ଏ ପବିତ୍ର ଗୃହରେ ଯେନ୍ Women and Child Development and Tourismର ବଜେଟ୍ ଆସିଛେ, ମୁଇଁ ତାକେ ସମର୍ଥନ କରି ନାଇଁ ପାରବାର୍। ଆଉ ସମର୍ଥନ ଏଥିର୍ ଲାଗି କରି ନାଇଁ ପାରବାର୍, ଯେନ୍ତି ଟିକେ ଆଗରୁ ଆମର୍ ସିଦ୍ଧାନ୍ତ ଭାଇ କହିଥିଲେ ଆଉ ସୁଜାତା ମ୍ୟାଡମ୍ କହିଥିଲେ, ପ୍ରକୃତରେ ନାରୀମାନେ ହଉଛନ୍ ସରଳ ବିଶ୍ୱାସୀ। ଆଉ ଯଦି ସରଳ ବିଶ୍ୱାସୀ ନାଇଁ ହେଇଥିତେ, ତ ଆଜି ଆପଣ ସରକାରରେ ବସି ନାଇଁ ଥିତେ। ସେମାନେ ସରଳ ବିଶ୍ୱାସୀ ଅନ୍ କହିକି ଆପଣଙ୍କୁ ଭୋଟ ଦେଇକି ଆନିଛନ୍। ଆପଣ ଯେନ୍ କହିଥିଲେ, ଇଭେନ୍ ଆପଣଙ୍କ ମ୍ୟାନିଫେଷ୍ଟୋରେ ଆପଣମାନେ ଲେଖିକିନା ଦେଇଥିଲେ ସେଟା କି 50,000 ଟଙ୍କା ଆମେ 2 ବର୍ଷରେ ଦେମୁ, ବଟ୍ ସେଟା ଆପଣଙ୍କର ଧୀରେ ମ୍ୟାନିପୁଲେଟ୍ ହେଲା ଧୀରେ ଧୀରେ, ଆଉ ଏବେ କହିଲେ 5 ବର୍ଷରେ ଆମେ 50,000 ଟଙ୍କା ଦେମୁ, ଯେନ୍ଟା ହରିୟାଣାରେ 2100 ଟଙ୍କା ମହିଳାମାନେ ପାଉଛନ୍ ପ୍ରତି ମାସ, ମହାରାଷ୍ଟ୍ରରେ 2100 ଟଙ୍କା ପାଉଛନ୍। ବଟ୍ ଆମର ଓଡ଼ିଶାର ମହିଳାମାନେ କାଣା କଲେ ଯେ ସେମାନଙ୍କୁ ପ୍ରତି ମାସ 833 ଟଙ୍କା ଲେଖା ଦିଆଯାଉଛି? ଯେନ୍ ଦିନ ସୁଭଦ୍ରା ଯୋଜନାର ପ୍ରଥମ କିସ୍ତି ଆସଲା, ସେଦିନ ସମସ୍ତେ ଜାଣିଛନ୍ ଡାଲିର ପ୍ରାଇସ୍ ହାଇକ୍ ହେଲା, ଆପଣଙ୍କର ଭେଜିଟେବଲ୍ ପ୍ରାଇସ୍ ହାଇକ୍ ହେଇଛି। ତ ନିଶ୍ଚିତ ଭାବରେ ଏଇଟା ଗୋଟେ ଜୁମଲା ହେଇଛେ ତାଙ୍କର ମାନଙ୍କର ସାଙ୍ଗରେ। ଟିକେ ଆଗରୁ ଆମର ଏ ଜାଗାରେ ସୀମା ମ୍ୟାଡମ୍ ଥିଲେ, ସେ କହିଥିଲେ କି ଏ ଗଭର୍ଣ୍ଣମେଣ୍ଟ ଟାଇମ୍ରେ ଆପଣଙ୍କର GPLF building ହେଇଛେ, ମିଶନ ଶକ୍ତି ଭବନ ହେଇଛେ, ମିଶନ ଶକ୍ତି କ୍ୟାଫେ ହେଇଛେ, ମିଶନ ଶକ୍ତି ଆପଣଙ୍କର ଯେ DLF building ହେଇଛେ ଆମର ମା ମାନଙ୍କର ଲାଗି। ପ୍ରକୃତରେ ଏଇଟା ପ୍ରିଭିୟସ୍ ଗଭର୍ଣ୍ଣମେଣ୍ଟ ଟାଇମ୍ରେ ଏକା ଅପ୍ରୁଭ୍ ହେଇ ସାରିଥିଲା। ଆଉ କେତେଟା ଟାଇମ୍ରେ, କେତେଟା ଜାଗାରେ, କେତେଟା ବ୍ଲକରେ ଏ କାମ ମାନେ ଷ୍ଟାର୍ଟ ବି ହେଇଥିଲା। ତ ଯେନ୍ କାମ ନବୀନ ପଟ୍ଟନାୟକ କରିକିନା ଯାଇଛନ୍, ସେଟା ଅଲରେଡି ଆପଣମାନେ ସେ ଜାଗାରେ ମୋହର ମାରୁଛନ୍, ନିଜର ନାଁ ଲେଖୁଛନ୍, ବଟ୍ ଏ କାମକେ ଆପଣମାନେ ନାଇଁ କହୁନ୍ କି ଇ କାମ ମାନେ ଆପଣମାନେ କରିଛନ୍ କହିକି। ମୁଇଁ ଏ ଜାଗାରେ ଆଉ ଗୋଟେ ଜିନିଷ ଉଲ୍ଲେଖ କରମି, ଯେତେବେଲେ ଆମର ଗଭର୍ଣ୍ଣମେଣ୍ଟ ଥିଲା, ପ୍ରିଭିୟସ୍ ଗଭର୍ଣ୍ଣମେଣ୍ଟ ଥିଲା, ମା ମାନେ ଘରୁ ବାହାରି ପାରିଥିଲେ। ସତ୍ କଥା, ଏଇଟା ବାଜପେୟୀ ଆରମ୍ଭ କରିଥିଲେ, ଲେକିନ୍ ଯେ ଜନ୍ମ କରସି ସେଟା ଖାଲି ନାଇଁ ହୁଏ, ସେ ଜିନିଷଟାକେ ଲାଲନ ପାଲନ କରିକିନା ବଡ଼ କରବାର୍ ଲାଗି ହେସି। ଆଉ ସେ ଜିନିଷଟା କରିଥିଲେ ଆମର ମାନ୍ୟବର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ। ତ ନିଶ୍ଚିତ ଭାବରେ ଆମେ ମାନେ ସେ ଜିନିଷଟାକେ ଗର୍ବ କରମି। ବିଙ୍ଗ ଏ ପଲିଟିସିଆନ୍, ମୁଇଁ ଫ୍ୟାମିଲିରୁ ଆସିଛେଁ, ଆମକେ ମାନେ ରିଜର୍ଭେସନ୍ ଦେଇଥିଲେ। ମୁଇଁ ଯେନ୍ ଡିଷ୍ଟ୍ରିକ୍ଟରୁ ଆସୁଛେଁ, ଆମର ପାର୍ଲାମେଣ୍ଟାରୀ କନଷ୍ଟିଚୁଏନ୍ସିରୁ, ସେ ଟାଇମ୍ରେ ଆମେ ମାନେ ପାଞ୍ଚ ଜଣ ମହିଳା ମାନେ ଏଇ ଜାଗାରେ ପ୍ରତିନିଧିତ୍ୱ କରୁଥିଲୁ MLA ହିସାବେ। ସେତେ ଅଧିକାର ଆମକେ ମାନକେ ଦିଆ ହେଇଥିଲା ଏଇ ଜାଗାଥି। ତ ନିଶ୍ଚିତ ଭାବରେ ମୁଇଁ ତାଙ୍କୁ ହେଥିର୍ଲାଗି ହୃଦୟରୁ ସମ୍ମାନ ଜଣାମି। ଆଉ କହିବି କି ଆମର ପୂର୍ବତନ ମୁଖ୍ୟମନ୍ତ୍ରୀ ନିଶ୍ଚିତ ଭାବରେ ମା ମାନକେ ଗୋଟେ ଗୋଟେ ପରିଚୟ ଦେଇଥିଲେ। ଆମେ ମା ମାନେ ଘର ଭିତରେ ରହିଯାଉଥିଲୁ, ଘର କୋଣରେ ରହିଯାଉଥିଲୁ। ସେ ଆମକେ ପରିଚୟ ଦେଇଥିଲେ, ଗୋଟେ କାହାର ସ୍ତ୍ରୀ ହିସାବେ ଥିଲୁ, ତ କାହାର ଝିଅ ହିସାବେ ଥିଲୁ, ତ କାହାର ବହ ହିସାବେ ଥିଲୁ। ବଟ୍ ଆଜି ଆପଣମାନେ ସମସ୍ତେ ଜାଣିଛନ୍ କି CRP, MBK, ପ୍ରାଣୀ ମିତ୍ର, କୃଷି ମିତ୍ର, ଏବେ ଯେନ୍ ଆପଣମାନେ ଯେନ୍ ରାଜରାସ୍ତାକେ ଆଣିକିନା ରଖିଛନ୍, ତାଙ୍କୁ ଠିଆ କରିଛନ୍, ସେ ପରିଚୟଟା, ସେ ଆଇଡେଣ୍ଟିଟିଟା ମାନ୍ୟବର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କ ଦ୍ୱାରା ଏକା ଦିଆ ହେଇଥିଲା, ଅଲଗା କାହାରି ଦ୍ୱାରା ନାଇଁ ଦିଆ ହେଇଥି। ଯେନ୍ଟା ଆପଣ ଇହାନି ଖତମ କରବାର୍ ଲାଗି ବସିଛନ୍। ନିଶ୍ଚିତ ଭାବରେ ଇ ଜିନିଷକେ ମୁଇଁ ନିନ୍ଦା କରମି ଇ ଜାଗାଥି। ଯେନ୍ ମା ମାନେ ଆପଣଙ୍କର ଲାଗି କାମ, ମାନେ ସେମାନେ ସରକାରର ଏକା ଅନ୍, ସେମାନେ ନା ବିଜେପି ପାର୍ଟିର ଅନ୍, ନା ବିଜେଡି ପାର୍ଟିର, ନା କଂଗ୍ରେସ ଅନ୍। ମା ମାନେ ହଉଛନ୍ ମା ମାନେ ସର୍ବପୂଜ୍ୟା। ସେମାନେ ସମସ୍ତଙ୍କର, ଆମେ ଯଦି ତାଙ୍କୁ ପ୍ୟାର ସେ କିଛି ବି ଦେମା, ସେମାନେ ଗ୍ରହଣ କରବେ ଓ ଆମ ସମସ୍ତଙ୍କର ଲାଗି କାମ କରବେ। ମା ମାନେ ବି ସରକାରର ଏକା କାମ କରବେ। ସେଦିନ ଆମର ମୁଖ୍ୟମନ୍ତ୍ରୀ ମହୋଦୟଙ୍କର ଆମେ କ୍ୱାର୍ଟରରେ ଥିଲୁ, ସେ ଜାଗାରେ ବି ସେମାନେ କହିଥିଲେ, "ମ୍ୟାଡମ୍, ଆମେ ସରକାରଙ୍କର, ସରକାର ଯାହା କହିବେ ଆମେ ମାନେ କରମୁ" କହିକିନା। ଇ ଜାଗାରେ ଇସି ମା ମାନେ ଆସିକିନା ରାଜରାସ୍ତାରେ ବସିଛନ୍। ଆପଣ ବହୁତ ସୁନେଲି ସ୍ୱପ୍ନ ଦେଖାଲେ ଇଲେକ୍ସନ ଆଗରୁ କି ମା ମାନଙ୍କର ଆମେ ବହୁତ କିଛି କରମୁ, ଲେକିନ୍ ଯେତେବେଲେ ପ୍ରିଭିୟସ୍ ଗଭର୍ଣ୍ଣମେଣ୍ଟ ଥିଲା, ନବୀନ ପଟ୍ଟନାୟକର ଗଭର୍ଣ୍ଣମେଣ୍ଟରେ, ସମସ୍ତେ ଜାଣିଛନ୍, ମା ମାନେ ଫ୍ଲାଇଟ୍ରେ ବସିକିନା ଦୁବାଇ, ସିଙ୍ଗାପୁର, ବିଭିନ୍ନ ବିଦେଶ ଯାଉଥିଲେ। ହେଲେ ଏବେ ନିଜେ ଦେଖୁଛନ୍, ଇହାନି ଡବଲ ଇଞ୍ଜିନରେ ବସିକିନା ଭୁବନେଶ୍ୱର ରାଜରାସ୍ତାରେ ଆସିକିନା ହାଜିର ହେଇଛେ। ତ ଇଟାକେ କହେସନ୍ ଜୁମଲା ସରକାର। ତ ଆଉ ଜିନିଷ ଗୋଟେ କହେବି ଇ ଜାଗାରେ, ଯେତେବେଲେ ଆପଣଙ୍କର ଗଭର୍ଣ୍ଣମେଣ୍ଟ ଆସିଛେ, ନିଶ୍ଚିତ ଭାବରେ ସମସ୍ତେ ଜାଣିଛନ୍, ମା ମାନଙ୍କର ଉପରେ ନିର୍ଯାତନା ବଢ଼ି ଯାଇଛେ। ଇଭେନ୍ ଆଦିବାସୀ ମାନଙ୍କର ଉପରେ ବି ଯେନ୍ ମହିଳା ମାନେ ଅଛନ୍, ସବୁଥିରୁ ବେଶୀ ଆଦିବାସୀ ମହିଳା ମାନେ ଏକା ସଫର କରୁଛନ୍। ଆଉ ସଫର ଏକା କେନ୍ତା ନାଇଁ କରବେ, ଯେତେବେଲେ ଆମର ନିଜର ମୁଖ୍ୟମନ୍ତ୍ରୀ ଏକା ଇ ଜାଗାରେ କହବେ, ପବ୍ଲିକ ପ୍ଲେସରେ କହବେ, he is not a ordinary man, he is not a layman. ସେ ଯାହା ବି କହୁଛନ୍, ଭାବି ଚିନ୍ତିକିନା କହବାର୍ କଥା। ସେ ଯଦି କହୁଛନ୍ ଆଦିବାସୀ ମହିଳା ମାନେ ସଫା ନାଇଁ ସେ, ଆଦିବାସୀ ମହିଳା ମାନେ କି ମୋର୍ ଇଚ୍ଛା ଥିଲା ଗୁଟେ ସଫା ଆଦିବାସୀ ମହିଳାକେ ବିହାମି, ତ ନିଶ୍ଚିତ ଭାବରେ ଆପଣ ନିଜେ ବିଚାର କରୁନ୍, ଏଟା କେତେ ଯୁକ୍ତିଯୁକ୍ତ ଏ ଗୁଟେ ଆଦିବାସୀ ମହିଳା ଲାଗି? ତାକେ କାଣା ସମ୍ମାନ ମିଲଲା ସେ ଜାଗାରେ? ମୁଇଁ ଗୁଟେ ଆଦିବାସୀ ଝିଅ ଏ, ଇଭେନ୍ ଆପଣଙ୍କର ଗଭର୍ଣ୍ଣମେଣ୍ଟରେ ଗୁଟେ ଆଦିବାସୀ ଝିଅ ଅଛନ୍, ଯଦି ତାଙ୍କୁ ଇ ଭାଷାଟା କୁହାଯାଏ, ନାଇଁ ତମେ ସଫା ନାଇଁ ଦିଶବା, ଆମେ ସେ ଜିନିଷଟା ଗ୍ରହଣ କରମୁ? ଏଟା ଡିସରେସ୍ପେକ୍ଟ ନାଇଁ ସେ? ନିଶ୍ଚିତ ଭାବରେ ଏଟା ଗୁଟେ ଡିସରେସ୍ପେକ୍ଟର ଜିନିଷ ଏ। ତ ଏଇ ଜିନିଷଟା ଆପଣମାନେ ବିଚାର କରବେ। ଆଉ ଗୋଟେ ଜିନିଷ କହେମି, ଟୁରିଜମ ଉପରେ ଯେହେତୁ ଆସିଛେ, ମୁଇଁ ଟୁରିଜମର ଯେନ୍ 850 କୋଟି ଟଙ୍କାର, 850 କୋଟି ଟଙ୍କାର ଯେନ୍ ଆସିଛେ ବଜେଟ୍, ମୁଇଁ ସେଟା ଗ୍ରହଣ କରି ନାଇଁ ପାରବାର୍। ଏଥିର ଲାଗି ଗ୍ରହଣ ନାଇଁ କରି ପାରବାର୍, କାହେଲେ କି ଆପଣଙ୍କର ଲାଗି ପୁରୀ ଯେନ୍ତି ଏ, ଆମର୍ ଲାଗି ଆମର୍ ନରସିଂହନାଥ ହରିଶଙ୍କର ସେନ୍ତି ଏ। ଲେକିନ୍ ନରସିଂହନାଥ ହରିଶଙ୍କର ଲାଗି ଗୋଟେ ଟଙ୍କା ବି ସେ ବଜେଟ୍ରେ ନାଇଁନ। କେଁ ହେଲା ଯେ ଇ ଜିନିଷଟା ନାଇଁନ? ଏବେ ସମସ୍ତେ ଜାଣୁଛୁଁ ସେ ଜାଗାରେ ଅଦାନୀ ତାର ପେରି ପେରି ଅଞ୍ଚଳଟା କିଣି ସାରିଛି। ତ ଏଇଟା ଆପଣଙ୍କର ଏକା କିଛି ପଲିଟିକାଲ ମାଇଲେଜ ନେବାର୍ ଲାଗି ନାଇଁ ସେ, ୟା ଫିର୍ କିଛି ଆପଣଙ୍କର ଡିସିଜନ ତ ନାଇଁ ସେ କି ଆପଣ ଅଲରେଡି ଗନ୍ଧମାର୍ଦ୍ଦନଟା ଅଦାନୀକେ ଦେଇ ସାରିଲେନ? ହେଥିର୍ ଲାଗି ଆଜି ନରସିଂହନାଥକେ ଟଙ୍କାଟେ ନାଇଁ ଦେଇ। ନରସିଂହନାଥର ଯେତେ ଡେଭଲପମେଣ୍ଟ ହେଇଛେ, ଯେତ୍କି ବି ଆମର୍ ହରିଶଙ୍କର ଡେଭଲପମେଣ୍ଟ ହେଇଛେ, ପଶ୍ଚିମ ଓଡ଼ିଶା ଡେଭଲପମେଣ୍ଟ, ଇହାନି ସବୁ ଜାଗାରେ ବିଜେପିର, ଆମର୍ ମୁଖ୍ୟମନ୍ତ୍ରୀଙ୍କର, ମୋଦିଜୀଙ୍କର ଫଟୋ ଅଛି। ବଟ୍ ଡେଭଲପମେଣ୍ଟଟା ସେଟା ହେଇଛେ ତ ନବୀନ ପଟ୍ଟନାୟକ ଟାଇମ୍ରେ। ଲୋକ୍ ତ କହେବେ ନବୀନ ପଟ୍ଟନାୟକର। ସେ ଜାଗାରେ ଯେତେ ଡେଭଲପମେଣ୍ଟ ହେଇଛେ, ନବୀନ ପଟ୍ଟନାୟକର ଟାଇମ୍ରେ ଏକା ହେଇଛେ। ମୁଇଁ ଆଶା କରମି ଆପଣଙ୍କରନୁ କି ଆପଣ ସେ ଜାଗାକେ ଆଡ୍ କରୁନ୍, ସେ ଜାଗାକେ ପଇସା ଦଉନ୍, ସେ ଜାଗାର ଡେଭଲପମେଣ୍ଟ କରୁନ୍। ଇ ଜାଗାରେ ଆଉ ଗୋଟେ ଜିନିଷ ମୁଇଁ ଆପଣଙ୍କୁ କହବାର୍ ଲାଗି ଚାହୁଁଛେଁ କି ଯେନ୍ ଆମର୍ ଗନ୍ଧମାର୍ଦ୍ଦନ ଅଛେ, ଆମର୍ ଲାଗି ଆମର୍ ସମ୍ମାନ ଏ, ଆମର୍ ଲାଗି ଆମର୍ ମା ଏ। ଏବେ ସମସ୍ତେ ଜାଣଛନ୍, ବଲାଙ୍ଗୀରରେ ପାଟଣାଗଡ଼ ଏରିଆରେ 21ଟା ଗାଁରେ ସର୍ଭେ ଚାଲିଛେ ମାଇନିଂର। ସେ ଜାଗାର ଟୁରିଜମ ଯଦି ଆମେ ଗନ୍ଧମାର୍ଦ୍ଦନ ଅଲରେଡି ଦେଇଦେମା, ତ କେନ୍ତା କରି ସେ ଜାଗାର ଟୁରିଜମର ଡେଭଲପମେଣ୍ଟ ହେଇପାରବା? ଏବେ ବି ସେ ଜାଗାରେ ଆମର୍ ଭାଇମାନେ ବସିଛନ୍ ଆନ୍ଦୋଳନରେ, ବଟ୍ ସ୍ୟାଡଲି ସରକାରଙ୍କ ତରଫରୁ ଜଣେ ବି ସେ ଜାଗାକେ ନାଇଁ ଯିବାର୍ତେ, କେନ୍ସି ପ୍ରଶାସନିକ ଅଧିକାରୀ ବି ସେ ଜାଗାକେ ନାଇଁ ଯିବାର୍ତେ। ଏଟା ଗୋଟେ ବହୁତ ଦୁଃଖର କଥା ଏ। ଯଦି ଗନ୍ଧମାର୍ଦ୍ଦନରେ ରହବା, ତ ସେ ଜାଗାର ଡେଭଲପମେଣ୍ଟ କେନ୍ତା କରି ହେଇପାରବା, ସେ ଜାଗାର ଟୁରିଜମର ଡେଭଲପମେଣ୍ଟ କେନ୍ତା କରି ହେଇପାରବା? ଇଥିର୍ ଲାଗି ନିଶ୍ଚିତ ଭାବରେ ସେ ଜାଗାରେ ଗୋଟେ ଫ୍ରାକ୍ସନ ହଉଛେ। ଇଥିର୍ ଲାଗି ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶାର ମନୋଭାବ ରହୁଛେ ଲୋକମାନଙ୍କର ଭିତରେ। ତ ଆପଣ ସେ ଜିନିଷଟା ବିଚାର କରବେ। ଯଦି ଆପଣ ଗୁଟେ ଜାଗାର ଡେଭଲପମେଣ୍ଟ କରିଦେଲେ, ଗୁଟେ ଟୁରିଜମ ପ୍ଲେସ୍ର ଡେଭଲପମେଣ୍ଟ କରିଦେବେ ବେଲେ, ସାରା ଓଡ଼ିଶାର ଟୁରିଜମର ଡେଭଲପମେଣ୍ଟ ହେଇଯିବା, ସେତାର ମାନେ ନାଇନ। ଆପଣ ନରସିଂହନାଥର କରୁନ୍, ଆମର ତିଖାଲି ଡ୍ୟାମ୍ର କରୁନ୍, ଆମର ହରିଶଙ୍କରର କରୁନ୍, ବହୁତ ଜାଗା ଅଛେ, ତାର ବି ଡେଭଲପମେଣ୍ଟ କରୁନ୍। ଖାଲି ଗୁଟେ ଜାଗାର ଡେଭଲପମେଣ୍ଟ ହେଇଗଲେ ପୁରା ଓଡ଼ିଶାର ଟୁରିଜମ ଡେଭଲପମେଣ୍ଟ ହେଇଯିବା, ତାର ମାନେ ନାଇନ। ତ ନିଶ୍ଚିତ ଭାବରେ ମୁଇଁ ସେଟା କହମି ଆପଣକେ କି ଯେନ୍ ଆମର ଗନ୍ଧମାର୍ଦ୍ଦନ ଅଛେ, ତାର ଡେଭଲପମେଣ୍ଟ କରୁନ୍, ତାର ଟୁରିଜମର ଡେଭଲପମେଣ୍ଟ କରବେ ବେଲେ ସେ ଲୋକମାନେ ଉପକୃତ ହେଇପାରବେ ନିଶ୍ଚିତ ଭାବରେ। ଆଉ ସେ ଜାଗାରେ ଯେନ୍ ଫ୍ରାକ୍ସନ ବାହାରୁଛେ, ଇଥିର୍ ଲାଗି ସେ ଜାଗାରେ ଆନ୍ଦୋଳନ ହଉଛେ, ଇଥିର୍ ଲାଗି ଏକା ଲୋକମାନେ କହି ପକଉଛନ୍ ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା କହିକିନା। ଏବେ ଟିକେ ଆଗରୁ ଏକା, କେତେ ଦିନ ଆଗରୁ ଏକା ଏଇ ଜିନିଷଟା ବାହାରିଥିଲା। ତ ମୁଇଁ ଆପଣଙ୍କର ଦୃଷ୍ଟି ଆକର୍ଷଣ କରମି ସେ ଜିନିଷରେ କି ଯାହା ବି ଡେଭଲପମେଣ୍ଟ କରୁଛନ୍ ଟୁରିଜମର, ଆମର ଏରିଆକେ ବି ଧ୍ୟାନ ଦଉନ୍, ତ ତାକି ଆମର ଏରିଆ ବି ଡେଭଲପମେଣ୍ଟ ହେଇପାରବା। ସେ ଜାଗାରେ ଆଜିକା ସକାଲେ ଏକା ମୁଇଁ କହୁଥିଲି, ଆମେ ଆମର ମାନ୍ୟବର ସ୍ୱାସ୍ଥ୍ୟ ମନ୍ତ୍ରୀ ସାଙ୍ଗେ କଥା ହଉଥିଲୁ କି ସେ ଜାଗାରେ ଅଲରେଡି କୋଶଲ ଆନ୍ଦୋଳନ କରୁଛନ୍, ସେ ବସିଛନ୍ ସେ ଜାଗାରେ ଖାଲି ଡେଭଲପମେଣ୍ଟ ଲାଗି, ଆମର ହସ୍ପିଟାଲ ଲାଗି। ତ ଯେନ୍ଟା ପଶ୍ଚିମ ଓଡ଼ିଶା ଲାଗି ଆପଣଙ୍କର ମାନଙ୍କର ଭିତରେ ବୈମାତୃକ ମନୋଭାବ ରହିଛେ, ସେଟା ନାଇଁ ରଖୁନ୍। ଇଟା ଯେନ୍ କହେସନ୍ ନା, ଆପଣ ଯଦି ଟଙ୍କାଟେ ନାଇଁ ଦେଇ ପଶ୍ଚିମ ଓଡ଼ିଶାକେ ଟୁରିଜମରେ, ତ ଭାବି ଦେଖୁନ୍ ଆପଣଙ୍କର ମନ ଭିତରେ କେତେ ଦରଦ ଅଛେ ପଶ୍ଚିମ ଓଡ଼ିଶାର ଲାଗି। ନିଶ୍ଚିତ ଭାବରେ ଏ ସବୁ ପଏଣ୍ଟରେ ଆପଣମାନେ ବିଚାର କରବେ। ଆଉ ଯେହେତୁ ମୋର୍ ଅଞ୍ଚଳର, ମୋର୍ କନଷ୍ଟିଚୁଏନ୍ସିର, ଇଭେନ୍ ଆମର ପଶ୍ଚିମ ଓଡ଼ିଶାର ଗୁଟେ ବି ଟୁରିଜମର ଡେଭଲପମେଣ୍ଟ ନାଇଁ ହେଇପାରବା, ତ ନିଶ୍ଚିତ ଭାବରେ ମୁଇଁ ବଜେଟ୍କେ ସ୍ୱୀକାର ନାଇଁ କରେ। Thank you so much.